ହାଇ ଫ୍ରେଣ୍ଡସ୍, ନମସ୍କାର। Welcome back to my channel ଆନା ମସ୍ତି ସମ୍ବଲପୁରୀ ବ୍ଲଗିଂ କେ। ଆଉ କେନ୍ତା ଅଛନ୍ ଆପଣମାନେ? ଆମେ ତ ଜର୍ ତପରେ, ଜର୍ଟା ଆମର୍ ଘରେ ଘର୍ କରିଛେ, ଜଣ ଜଣ କରି, ଜଣ ଜଣ କରି ହଉଛେ ଏଇଟା। ଆଉ ତଣ୍ଟିଟା ଖେର୍ ଖେରଉଛେ ଯେ ଅଦା ଧରିଛେ ମୁହେଁ, ଆଉ ବହୁତ ଖେର୍ ଖେରାଲା ଭଳି ଲାଗୁଛେ। ଖାସି ଏନ୍ତା ନାଇଁ ହେବା, ତଣ୍ଟିଟା ଗୁଟେ କେନ୍ତା ଲାଗୁଛେ ଖାଲି। ତ ସେଥିର୍ଲାଗି ଏଇଟା ଅଦା ଟିକେ ଟିକେ ଚାବୁଛେଁ ଆଉ ତାର୍ ରସ୍ଟା ଢୁକୁଛେଁ ନ, ଯେନ୍ଟା କି ତଣ୍ଟି ଏନ୍ତା ନାଇଁ ଲାଗ୍ବା କହିକିନା। ତାପରେ ଗରମ ପାଏନ୍ ଆଉ ନୁନ୍ ପାଏନ୍ରେ ଖୁଲା ବି କରୁଛେଁ। ଏବେ ଟାଇମ୍ ହେଇଗଲାନ 12:30। ଟିକେ ଭଲ୍ ଲାଗୁଛେ ମତେ ଇହାଦେ, ତ ସେଥିର୍ଲାଗି ଭାବଲି ଭିଡିଓ ଟିକେ ବନାଏ। ଆଉ ଆନା କରୁଛେ, ଯାଇଛେ ଲେଟ୍ରିନ୍, ପଢ଼ିକି ସେ ଆସିଛେ। ଆଉ ଲେଟ୍ରିନ୍ ଯାଇଛେ। ତାକେ ଟିକେ ଗୁଧେଇ ଦେମି ବୋଲିଥିନି, ବହୁତ ଦିନ ହେଲା ନାଇଁ ଗୁଧାବା। ତାର୍ ଦେହ ମୁଣ୍ଡ ମଇଲା ହିଁ ହେଇଗଲାନ ବହୁତ୍। ତ ହଁ, ଆନା ସାଲା। ତ ମୁଇଁ ଆନାକେ ଆଗୁ ଲେଟ୍ରିନ୍ରୁ ଯାଏସିଁ, ତାକେ ଗୁଧା ଗୁଧି ସଫା ସୁଫ କରିନେସିଁ, ତାପରେ ଫେର୍ ଆପଣମାନଙ୍କର ସାଙ୍ଗେ କଥା ଲାଗୁଛେ। ଥଣ୍ଡା, ଥଣ୍ଡା, ଥଣ୍ଡା। ଆନା ଗାଧିକି ଆସଲା। ଥଣ୍ଡା, ବଣ୍ଡା, ଥଣ୍ଡା, ଗଣ୍ଡା, ପଣ୍ଡା, ପଣ୍ଡା। ଗଣ୍ଡା, ପଣ୍ଡା, ପଣ୍ଡା, ଗଣ୍ଡା, ପଣ୍ଡା, ଗଣ୍ଡୁ, ଗୁଣ୍ଡୁଗା, ପଣ୍ଡା, ପଣ୍ଡା। ସାଟା ପିନ୍ଧି ଜାଣିଛେ ନା, ପ୍ୟାଣ୍ଟ ଟା? ଏଟା ଅଲଗା। ପଣ୍ଡା, ପଣ୍ଡା, ପା, ପଣ୍ଡା, ଦେଖ, ନିଜେ ନିଜେ ସାଟା ପିନ୍ଧି ଜାଣିଛେ। ଏଟା ପିନ୍ଧ। ହାଇ ଫ୍ରେଣ୍ଡସ୍। ନିଜେ ନିଜେ ସାଟ ପିନ୍ଧୁଛେ ଆନା। ବାହାରି ଗଲି ନା, ମୋର ବେଡରୁମଟା ଏଟା ହେ। ତାର ବେଡରୁମଟା ହେଟା। ଆଉ ପାଲଟି ପୁଲଟା କରି ବାହାରି ଗଲାନ ଦେଖ। ପ୍ୟାଣ୍ଟ ସବୁ ପିନ୍ଧିକିରି ବି ଆଇଗଲାନ। ବେଡରୁମ ବନାବା ପରେ ଆନା ଲାଜେ ହଉଥିଲା। ନାଇଁ ତ। କାଁ ବୋଲଛେ? କାଣା, କାଁ ବୋଲୁଥିଲା? କାଣା ଫୋନ୍ ଆସିଥିଲା? ଦେଖ ତ, ବସିକିରି ଫେର୍ ନାଚି ବସି। ଲେଖ, ଜଲଦି ଲେଖ ରେ, ଖାମା। ଆହନା ବନେଇଛେ ଏଇଟା ଦେଖୁନ୍। ଆଉ ଏଇଟା ପରେ ଆହନା ନିଜେ, ଆଉ ଉପରେ ବନେଇଛେ ଏଇଟା ପପିଂ। ଆଉ ଏଇଟା ଆହନା, ତ ଆହନା ବାଗି ଦିଶୁଛେ କେଁ? ଦେଖୁନ୍, କାଣା ଗୁଟେ ହାତେ ଫେର୍ ଧରିଛେ, ଲଲିପପ୍ ବୋଧେ। ଗୁଡ କେଁ ରେ ବୁଆ। ଦାଁତ ଦେଖୁନ୍ ଫେରି। ଇଥୁରୁ ନାକ୍ ତ ଗୋଲ ଅଛେ, ଆହନା ନାକ୍ ତ ଚେପ୍ଟାଟା। ବାଲ୍ ଫେର୍ ହେବେ, ଏନ୍ତା କେବେ ହେଲା ଯେ? ଏଟା ଆହନା ଏଟା ନିଜେ ବନେଇଛେ, ଏଟା ମୁଇଁ ଏଇଟା କହୁଛେ। ଏଟା ଭୂତ ଏ କି ଆହନା ଏ, ପ୍ରକୃତରେ କିଏ ଏ? ହେଁ? ଆହନା ଏ କି ଭୂତ ଏ? ଆହନାର ପେଣ୍ଟିଂ କେନ୍ତା ଦିଶୁଛେ? ଏଟା ଆହନା ନିଜେ ନା ବେଟା, ଏଟା ଆହନା ତୁଇ ନା ପେଣ୍ଟିଂ ଯେନ୍ କରିଛୁ? ହେଁ? ପଙ୍ଖା ଚଲ, ମରିଯିମୁ ନା ଗରମ। ଚଲାମି, ଚଲାମି। ତୋର ଏଇଟା, ଇ ଗାଲେ ଏଇଟା କାଣା ଅଛେ ଗୋ ବେଟା? ମେକଅପ୍। ମେକଅପ୍ ଏଇଟା ହେଇଛୁ? ହେଁ? ଆଚ୍ଛା। ଆଉ ଇ ବାଲ୍ ଏନ୍ତା ଏଇଟା ଉଡୁଛେ? ଭୂତ ବାଇ ଦିଶୁଛେ ଯେ ଏଇଟା ପେଣ୍ଟିଂଟା। ହେଁ? ନାଇଁ ସେ? ଭୂତ ବାଇ ଦିଶୁଛେ ତ। କିଏ ମଇଲା କରିଦେଇଛେ? ମୁଇଁ? ହଁ। କାଁ, ମୁଇଁ କାଁ କରିଛି ମଇଲା ହେଇଗଲା? ମୁଇଁ ତ ତୋର କବାଟକେ ବିଲକୁଲ ଗେଟ୍କେ ଯିବାର ନୁହେଁ ତାର। ଏଇଟା ଦେଖିଲ ନା? ହଁ। ଦେଖିଛ? ଯେଟା ମୁଇଁ ଏଟା ଗନ୍ଦାଟା କରିଥିବ। ମୁଇଁ ଗନ୍ଦା କରିଥିମି ଏଇଟା, ଦେଖୁଛ, ମୁଇଁ ଦେଖିଲି ପରେ ଯେ ମୁଇଁ ଗନ୍ଦା କରିଛେ। ମୁଇଁ ଇହାଦେ ଜଷ୍ଟ ଦେଖିଲି ବେଟା ଏଇଟା। ମୁଇଁ ନାଇଁ ଦେଖିଥାଇ ତୋରଟା। ମତେ ଭଲ ନାଇଁ ଲାଗୁଥାଇ, ତୁଇ ମତେ ଡାକ୍ ଦେଲୁ, ଦେଖବ ଆସ ପେଣ୍ଟିଂ ବନେଇଛ ବୋଇଲୁ ଯେ ମୁଇଁ ପରେ ଦେଖମି ବୋଇଲି ନା। ତ ମୁଇଁ କେନ୍ତା ଗନ୍ଦା କଲି ଏଇଟା? ଉଫ୍। ଆଚ୍ଛା, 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 ଆଚ୍ଛା। ପୁରା ଭଲସେ ସାଫ ହେଇଯାଉଛି। ଛି ରେ, ଏରା ଚକ୍‌ରେ କରିଛୁ ଆର୍ ଫେର୍ ମୁହେଁ ମାଖୁଛୁ, ମୁହଁ ଫାଟବା ଜାନବୁ। ଏତ୍କି ଆଜି ଲିଖି ଦେଇଥିଲି, 5କୁ। ଆହାନାର ହିନ୍ଦୀ ହ୍ୟାଣ୍ଡରାଇଟିଂ ବହୁତ, ବହୁତ ଗନ୍ଦା। ବହୁତ ଗନ୍ଦା। ନାଇଁ, ଲେଖି ଦେ, ସାରି ନେ, ଯେତ୍କି ଅଛେ ସାରି ଦେ। କେନ୍ତା କରାହେଇଛେ? ଦିଆହେଇଛେ, ଏନେ ବାଡ଼ି। ଲଡ଼ା ଇ, ଇ କର। ହେନ ବିନ୍ଦୁ କେନ ଦିଆହେଇଛେ? ହେ, ସଫା ଉପରେ ଲେଖୁଛୁ ତୁଲେ ଭଲ୍ ନାଇଁ ହେବାର ବେଟା, ତଲେ ଲେଖଲେ ଭଲ୍ ହେତା। ଇ କର, ଜଲଦି କହୁଛେ, ଇ କର ବୋଲେ କଥା ନାଇଁ ହଉଛୁ, ଜଲଦି, ଜାଣିଛୁ? ଇ କର। ଦେଖ, ଠିକ୍ ଚାଲୁଛି। ଲଡ଼ା ଇ। ମାତ୍ରା ଦେ ଉପରେ, ଉପରେ, ଉପରେ। ଇ ତ, ଇ ଲେଖ ବାଲା, ଇ। ଆହାନାର ହିନ୍ଦୀ ପୁରା ବହୁତ କମଜୋର ଅଛି ତାର ବିଲକୁଲ ବି। କ୍ଲାସ ଟେଷ୍ଟ ଆଜି କହିଥିଲେ ଯେ ସେ ଚିଟିଂ କରିଛେ, କହୁଛେ ଯେ ମୁଇଁ ଚିଟିଂ କରିକି ଲେଖିଛେ। ଦେଖିଦେଲି ଟିକେ, ପଢ଼ିଦେଲି ଆଉ ଲେଖିଛେ। ସେ ହିନ୍ଦୀ ବିଲକୁଲ ବି ନାଇଁ ଜାନବା। ଏକ୍ଜାମ ଅଛେ, ଆଗକେ କେନ୍ତା କରବା ଯେ। ଆକ୍ଚୁଆଲି ନାଇଁ ଜାନବାର ବୋଲେ ହିନ୍ଦୀ ତ ଅଭ୍ୟାସ ଏକା ନାଇନ ତାର। ମାତ୍ରା ତ ନୁହେଁ ବତାବାର ତାର। ନାକ ପୁରା ଚୁଟି ହେଇଯାଉଛି। ତ ନ ବୋଇଲି ପରେ ବ ଲେଖିଲୁ, ନ ଲେଖିଲୁ। ହିନ୍ଦୀ ବତଉଛ, ରାଗି ଯାଉଛ। ନେ। ନାଇଁ ଜାନବାର ସେ ହେଲେ କାଁ କରବା, ସେ ତ ନୁହେଁ ପଢ଼ବାର୍ ତ ହେଲେ। ଇତନେ ଲାଗବା ଏମିତି। ତ ଠିକ୍ ଅଛେ, ଆଜିର ବ୍ଲଗ୍‌ଟା ଇନୁ ଏଣ୍ଡ କର୍ମା। ଆଉ ବେଶୀ ଲମ୍ବା ନାଇଁ କରୁ, ବହୁତ ଛୋଟିଆଟେ ବ୍ଲଗ୍ ଏ। ଯଦି କିଏ ନୂଆ ଅଛନ୍ ଚ୍ୟାନେଲରେ ଆଉ ସବସ୍କ୍ରାଇବ୍ ନାଇଁ କରିକି ଦେଖବାର୍, ପ୍ଲିଜ୍ ମୋର୍ ଚ୍ୟାନେଲକେ ସବସ୍କ୍ରାଇବ୍ କରୁନ୍ ଆଉ ପାଖେ ଥିବା ବେଲ୍ ଆଇକନ୍‌କେ ପ୍ରେସ୍ କରିକି ଅଲ୍‌କେ ସିଲେକ୍ଟ କରବେ ଆଉ ଯେନ୍ଥିରେ କି ମୋର୍ ସବୁ ଭିଡିଓର ନୋଟିଫିକେସନ୍ ଆପଣଙ୍କୁ ମିଲିଯିବା। ତ ଚାଲୁନ୍, ଆଜିର ବ୍ଲଗ୍ ଏଣ୍ଡ କର୍ମା, ମତେ ଭଲ୍ ବି ନାଇଁ ଲାଗ୍ବା, ବହୁତ ଖରାପ ଲାଗୁଛେ। ବାହାରୁ ଆଜି ଖାନା ମଗେଇଛେ, ଭଲ୍ ନାଇଁ ଲାଗ୍ବା ଯେ। ତ ଚାଲ, ବାଏ ବାଏ। तुम्हारे पास खुद के ट्रीट्स हैं और फैंटा मेरा है। हाँ, मैंने नहीं सोचा था कि मुझे नारंगी वाले से ज्यादा हरा फैंटा चाहिए होगा। लिली, अब हॉट सॉस के साथ टिफिन खाने की तुम्हारी बारी है। मैं हॉट सॉस के साथ, सॉरी।